ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ହେଲି ଆପଣମାନଙ୍କର ପ୍ରିୟ ଭଗିରାଜ। ଫେର୍ ଘେ ଆପଣମାନଙ୍କର ସାମ୍ନାକେ ଆସିଲି ଆଉ ଆପଣମାନଙ୍କର ଲାଗି ଫେର୍ ଘେ ଗୁଟେ ନୂଆ ଭିଡିଓଟେ ବନଉଛେଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ନିଶ୍ଚିତ ରୂପେ ଭଲ୍ ଲାଗ୍ବା। ଆର୍ ଗୁଟେ ମୋର୍ ଛୁଟିଆ ରିକ୍ୱେଷ୍ଟ ଏ ଦର୍ଶକ ବନ୍ଧୁ, ଯେନ୍ମାନେ ମତେ ଭଲ୍ ପାଇବାରଟା ଦେଇ ଆସୁଛନ୍, ଦଉଛନ୍, ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ଏ, ଇ ଭିଡିଓଟାକେ ଆପଣମାନେ ମୂଲରୁ ଶେଷ ତକ୍ ଦେଖବେ ବଲେ ଯାଇକରି ତାର୍ ମଜାଟା ଆମେ ପାଇପାରମା, ଆପଣମାନେ ପାଇପାରବେ, ମୁଇଁ ବି ପାଇମି, ଆର୍ ସାଙ୍ଗେ ଆପଣମାନେ ବି ପାଇବେ। କାଏଁଯେ ବଲେ ଇ ଭିଡିଓଟା ଖାସ୍ କରି ଆପଣମାନଙ୍କର ଲାଗି ମୁଇଁ ତିଆରି କରୁଛେଁ। ଆଜିର୍ ଯୁଗରେ ପ୍ରତ୍ୟେକ ମଣିଷକେ ଗୁଟେ ସାଙ୍ଗଟେ ଦରକାର ପଡୁଛେ। ହଁ ଆଜ୍ଞା, ସାଙ୍ଗ ନାଇଁ ହେଲେ ଆମେ ଗୁଟେ ରାସ୍ତା ବି ଆମେ ଚାଲି ନାଇଁ ପାରବାର୍, ବାଟ୍ ଚାଲି ନାଇଁ ପାରବାର୍। ଆମର୍ କେନ୍ସି କାମ୍ ହଉ, ଘରର୍ କାମ୍ ହଉ, ବାହାରର୍ କାମ୍ ହଉ, କିଛି ନାଇଁ କରବାର୍, ସାଙ୍ଗ ଗୁଟେକେ ଆମେ ଖୋଜୁଛୁଁ। ସାଙ୍ଗ ନାଇଁ ହେଲେ ଆମର୍ କାମ୍ ନାଇଁ ହୁଏ। ସାଙ୍ଗ ତ ବଲେ ବହୁତ ପ୍ରକାର ସାଙ୍ଗ ଅଛନ୍, ଯେନ୍ତାକି ଆମର୍ ମା ବାପା, ତାଙ୍କର୍ ଭିତରେ ବି ଭଲ୍ ପାଇବାରଟା ଅଛେ, ତାଙ୍କର୍ ଭିତରେ ବି ସ୍ନେହ ମମତା ଅଛେ। ଭାଇ ଭଉଣୀ, ସେମାନେ ବି ସାଙ୍ଗ ଆନ୍, ତାଙ୍କର୍ ଭିତରେ ବି ସ୍ନେହ ମମତା ଅଛେ। ଆଉ ଗୁଟେ ସାଙ୍ଗ, ଯେନ୍ଟାକି ଆଜି କଲି ଯୁଗେ ଆମର୍ ଯେନ୍ ଅଛନ୍, ଯେନ୍ମାନେ ପ୍ରେମିକ ପ୍ରେମିକା ଅଛନ୍, ଯେନ୍ମାନେ ଭଲ୍ ପାପୁଇ ହଉଛନ୍, ତାଙ୍କର୍ ଭିତରେ ବି ଭଲ୍ ପାଇବାରଟା ଅଛି, ତାଙ୍କର୍ ଭିତରେ ବି ଲଭ୍ ଅଛି, ତାଙ୍କର୍ ଭିତରେ ବି ଇମୋସନାଲ୍ ଅଛି, ସେମାନେ ବି ସାଙ୍ଗ ଆନ୍। ଆଜ୍ଞା, ଇ କଥା ଆମେ ସମସ୍ତେ ଜାଣିଛୁଁ ଯେ ଇମାନେ ସାଙ୍ଗ ଆନ୍ ବୋଲିକିରି। କିନ୍ତୁ ଆଉ ଯୋଡ଼େ ସାଙ୍ଗ ଅଛନ୍, ଯାହାଙ୍କର ବିଷୟରେ ଆମେ ଜାନିଛୁଁ, କିନ୍ତୁ ନାଇଁ ଜାନଲା ବଲେ ଆମେ ଘାଏ ଘାଏ ହେସୁଁ, ତାଙ୍କୁ ଟିକେ ଆମେ ଭୁଲି ଯାଏସୁଁ, ପାସରି ଦେସୁଁ। କିନ୍ତୁ ସେଇ ଦୁଇ ସାଙ୍ଗ ହଉଛନ୍, ଗୁଟେ ହଉଛି ଜୀବନ ଆଉ ଗୁଟେ ହଉଛି ମରଣ। ଜୀବନ ଆଉ ମରଣ, ଇ ଦୁଇଟା ହଉଛନ୍ ବହୁତ କ୍ଲୋଜ୍ ସାଙ୍ଗ ଆନ୍। ଏତ୍କି ମାନେ କ୍ଲୋଜ୍ ଆନ୍, ଆଜି ନୁହନ୍। ସେଟା ହଉଛି ଯେନ୍ ଦିନୁ ଇ ସଂସାର, ଇ ଦୁନିଆ ଯେନ୍ ଦିନୁ ତାର୍ ମାନେ ଆରମ୍ଭ ହେଲା, ସେତ୍କି ଦିନୁ ଇ ଦୁଇ ପଟ ସାଙ୍ଗ ଆନ୍। ଆଉ ଏତେ ସାଙ୍ଗ ଆନ୍ ଯେ ଜଣେ ଜଣକର୍ ବିନା ରହି ନାଇଁ ପାରନ୍, ଜଣେ ଜଣକର୍ ବିନା ଅଧୁରା ଏ। ତ ଆଜି ମୁଇଁ ଆପଣଙ୍କୁ ଇ ଜୀବନ ଆଉ ମରଣ, ଇ ଦୁଇ ପଟକର୍ ସାଙ୍ଗ ଭିତରେ ଗୁଟେ ଛୁଟିଆ କାହାଣୀଟେ ଆପଣଙ୍କୁ କହୁଛେଁ, ଯେନ୍ଟା ଆପଣଙ୍କୁ ନିଶ୍ଚିତ ରୂପେ ଭଲ୍ ଲାଗ୍ବା। ଦିନକର୍ ଆମେ ଯେନ୍ତା ସାଙ୍ଗମାନେ ବୁଲି ଯାଏସୁଁ, ହେନ୍ତା ଇ ଜୀବନ ଆଉ ମରଣ ଦୁଇ ପଟ ବୁଲି ବାହାରିଥିଲେ। ବୁଲାବୁଲି କଲେ, ମସ୍ତି କଲେ, ମଜା କଲେ, ଏନ୍ଜୟ କଲେ। ଲାଷ୍ଟକେ ଯେତେବେଲେ ସେ ଦୁହି ଜଣ ଘୁଚୁଛନ୍, ଦେଖିଲେ ଯେ ଅଥା ହେଇଯାଉଛନ୍, ବଲେ ସେନୁ ଜୀବନ କହୁଛେ, "ଭାୟା, ଆମେ ଟିକେ ଇନୁ ବସି ପଡ଼ମା ବୋ, ଅଥା ଲାଗୁଛେ।" ମରଣ ଜୀବନର କଥା ଶୁନିକିରି, ନିଜର ସାଙ୍ଗର କଥା ଶୁନିକିରି ସେ ଜାଗାରେ ବସି ଯାଏସି। ଇଆଡ଼େ ଜୀବନ ବଏସି, ଇଆଡ଼େ ମରଣ ବି ବଏସି। କିନ୍ତୁ ମରଣ ବସଲା ବେଲକେ ତାର୍ ମୁହୁଁ କାନ୍ ଶୁଖି ଯାଏସି। ସେ ବସିକିରି ଭାବସି ଆର୍ ତାର୍ ଆଖିର୍ ଲୁହ ଧାରେ ଧାରେ ବାହାରୁସି। ଇଆଡ଼େ ଜୀବନ ଏତେ ଜାଗା ବୁଲଲା, ମଜା ମସ୍ତି କଲା, ସେ ଖୁସିରେ ସେ ହସୁଥିସି। ହସି ହସିକିରି ଯେତେବେଲେ ତାର୍ ସାଙ୍ଗକେ ଦେଖି ପାଏସି, ଯେତେବେଲେ ମରଣର ମୁହୁଁକେ ଦେଖି ପାଏସି, ମରଣ ଦେଖ୍ସି ଯେ ମୁହୁଁ କାନ୍ ଶୁଖେଇ ଦେଇଛେ ଆର୍ ତାର୍ ଆଖି ଲୁହ ଝରୁଛେ, ସେତେବେଲେ ଜୀବନ ପଚରଉଛେ, "ଏ ଭାୟା ମରଣ, ତୁଇ କାଏଁ ଯେ ମୁହୁଁ ଶୁଖେଇଛୁ? କାଣା ଅସୁବିଧା ହେଲା ଭାୟା? ତୁଇ କହେଲୁ ଚାଲ୍ ବୁଲି ଯିମା, ବୁଲି ଗଲା, ବୁଲିକିରି ଆଏଲା, ମଜା ମଜଲିସ୍ କଲା, ଫେର୍ ଇହାଦେ ମୁହୁଁ କାନ୍ ଶୁଖେଇ ଦେଇଛୁ, ଆର୍ ଇଟା କାଣା କାନ୍ଦୁଛୁ? ଆରେ ଦେଖ୍, ମୁଇଁ ଯେ କେଡ଼େ ସୁନ୍ଦର୍ ହସୁଛେଁ। କାଣା ହେଲା ଭାୟା କହ, କାଣା ତୋର୍ ଅସୁବିଧା ହେଲା କହ।" ଇ କଥା ଶୁନିକିରି ମରଣ କହୁଛେ, "କାଣା କେ କହେମି ରେ ଭାଇ, କେନ୍ ଦୁଃଖର୍ କଥା କହେମି? ମୁଇଁ ତ ଗୁଟେ ନିଜେ ଦୁଃଖୀ ହେଁ। ଆଏଲା ବଲେ ଜଣେ କହୁଥାଏ, ମତେ ଗାଲି ଦଉଥିଲା, ଶୁନି ପାଇଲି, ସେଥିର୍ଲାଗି ମନ୍ଟାକେ ଦୁଃଖ କରୁଛେ।" ଜୀବନ କହୁଛେ, କାଣା ଶୁଣଲୁ ଯେ ମତେ କହ, ମୋର୍ ଦ୍ୱାରା ଯଦି କିଛି ହେଇପାରବା, ତତେ କହେମି, ତୁଇ କାଣା କହେବୁ ରେ ଭାଇ? କାଣା ଶୁଣଲି ଯେ କହ। କାଁଥି ଲାଗି ମୋର୍ ମନ୍ ଦୁଃଖ ହେଇଛେ ଯେ ସେ ଜିନିଷ ମୁଇଁ ତତେ କହୁଛେ, ଯେତେବେଳେ ତୁଇ ପଚରୁଛୁ ମୁଇଁ ତତେ କହୁଛେ। ଏ ଦୁନିଆରେ ଜୀବନ ବଲେ ସମସ୍ତେ ଖୁସି ହେଇଯାଏସନ୍। ଜୀବନର ନାଁ ଧରଲେ ସମସ୍ତେ ଉତ୍ସାହିତ ହେଇଯାଏସନ୍। ଘର୍ ଦ୍ୱାର୍, ପରିବାର, ଆତ୍ମୀୟ ଲୋକ୍ ସମସ୍ତଙ୍କର ମନ୍ ଭିତରେ ଗୁଟେ ଖୁସି ଥିସି। କିନ୍ତୁ ମୋର୍ ନାଁ ଯଦି କିଏ ଧରସି ନା ଭାୟା, ମରନ୍ ବଲେ ଲୋକ୍ ଡରି ଯାଏସନ୍, ଆବା କାବା ହେଇଯାଏସନ୍, କଥାବାର୍ତ୍ତା ବନ୍ଦ ହେଇଯାଏସି, ମତେ ଲୋକ୍ ଘୃଣା କରସନ୍। ସେଥିର୍ ଲାଗି ଭାୟା, ମୋର୍ ମନ୍ଟା ଟିକେ ଦୁଃଖ ହେ, ହେଥିର୍ ଲାଗି ନାଇଁ କହେଲେ ବି ଆଖିର୍ ଲୁହ ଟିକେ ବାହାରି ଯାଉଛେ। ଇ କଥା ଶୁନିକିରି ଜୀବନ ଟିକେ ହସି ଦେଇକିରି କହେସି, ଆରେ ଭାଇ, ତୁଇ ଇ ସାମାନ୍ୟ କଥାକେ ଶୁନିକିରି ତୁଇ ମନ୍ ଦୁଃଖ କରୁଛୁ ଆର୍ ତୁଇ କାନ୍ଦୁଛୁ? ହେଲେ ସତ୍ କଥା ମୁଇଁ ତତେ ଆଏଜ୍ କହୁଛେଁ। ତତେ ବି ବହୁତ୍ ଦିନୁ ମୁଇଁ କହେମି କହେମି ବୋଲୁଥିଲି, ମୋର୍ ମନ୍ ଭିତରେ ଥିଲା, କେବେ କହି ନାଇଁ ପାରୁଥାଇ। ଆଏଜ୍ ତତେ ଖୁଲିକିରି କହୁଛେଁ। ଆଜିର୍ ଦୁନିଆରେ ଯଦି କେହି ବି ଗୁଟେ ସତ୍ ଏ ବଲେ ସେଟା ତୁଇ ଆଉ ମରଣ ହିଁ ସତ୍ ଏ। ଆଉ ମୁଇଁ ଜୀବନ ଯେନ୍ଟା ଏ, ମୁଇଁ ଅସତ୍ ଏ ରେ ଭାଇ, ତୁଇ ହିଁ ସତ୍ ଆଉ। ନାଇଁ, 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 ତୁଇ ହିଁ ଭଲ୍ ଆଉ ମୁଇଁ ହିଁ ଖରାପ୍ ଏ। କିଏ କହୁଛେ? ମରଣ କହୁଛେ। ଫେର୍ ଜୀବନ କହୁଛେ, ନାଇଁ ରେ ଭାଇ, ଅପ୍ରିୟ ସତ୍ କଥା କହୁଛେଁ, ଦୁନିଆରେ କେହି ମାନୁ ନାଇଁ ମାନୁ, ମୁଇଁ ତତେ କହୁଛେଁ, ତୁଇ ହିଁ ସତ୍ ଆଉ। କାଏଁଯେ ବଲେ ଭାୟା, ତୋର୍ ଗ୍ୟାରେଣ୍ଟି ଅଛେ, ହେଲେ ମୁଇଁ ଜୀବନ ଏ, ମୋର୍ କେନ୍ସି ଗ୍ୟାରେଣ୍ଟି ନାଇଁ ନା। ତୁଇ ସତ୍ ଆଉ ମୁଇଁ ଅସତ୍, ମନ୍ ଦୁଃଖ ନାଇଁ କର୍। ଇଟା ହିଁ କାହାଣୀ ଏ। ଆଶା କରୁଛେଁ ଆପଣମାନଙ୍କୁ ନିଶ୍ଚିତ ରୂପେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ଦର୍ଶକ ବନ୍ଧୁ, ତ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଏଥିର୍ ଲାଗି ଆପଣମାନଙ୍କର ଟିକେ ଆଶୀର୍ବାଦ ରହେଲେ ଆଗାମୀ ଦିନରେ ଫିର୍ ଆପଣମାନଙ୍କର ଲାଗି ଫିର୍ କିଛି ନୂଆ କାହାଣୀ ନେଇକରି ଆପଣମାନଙ୍କର ସାମ୍ନାକେ ଆସ୍ମି। ରହେଲି, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ।